ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ମୁଇଁ ୱେଲକମ୍ କରୁଛେଁ। ଫାଇନାଲି ମୋର୍ ଦୁଆରର ରଙ୍ଗ କାମ ସରିଗଲା, ଆରୁ ମୁଇଁ ରାତିନା ଫୁରସତ୍ ହେଇଗନି। ମୋ ଆଗୋ, ଯାହା ବି ହଉ ଗୁଟେ କବାର୍ ଗଲା ବାଗି ଲାଗଲା। ଯେତେବେଲେ ବି କିନେ ଆମେ ଯେନ୍ କାମକେ ମୁନ୍ଦଲେ ଥିସୁଁ, ସେଟା ନାଇଁ ସରବାର୍ ପତେ ଆମକେ ରାତି ଝୁମରା ନାଇଁ ଲାଗେ। ଆର୍ ଯେତେବେଲେ ସରିଯାଏସି ନି, ରାଏତ୍ କେତେ ଭଲ୍ ସେ ପାଇଯାଏସି କିରି ସକାଲ୍ ସୋର୍ ବି ନାଇଁ ମିଲେ। ତ ମୋର୍ ସାଙ୍ଗେ ବି ଆଜ୍ ହେନ୍ତା ହେଲା, ଆରୁ ମୁଇଁ ସବୁ କାମ୍ ସାରି ଦେଇଥିନି ବେଲକେ କିନି ମୁଇଁ ଶୁଇ ଦେଇଛେଁ ବେଲକେ ମୁଇଁ ସକାଲ୍ ପାଇବାର୍ ସୋର୍ ନାଇଁ ପାଇବାର୍। ତ ଉଠଲି, ତାପରେ ଦୁଆରକେ ବନ୍ଢା ଚତରା କନି, ବନ୍ଢା ଚତରା କରିକିନା କିନି ମୁଇଁ ସାଙ୍ଗେ ସାଙ୍ଗେ ଗାଧି ପକାଲି। 7 ବାଜଲେ ପାଏନ୍ ଆଏସି, ପାଏନ୍ ଆସ୍ଲେ ମୁଇଁ ସାଙ୍ଗେ ଗାଧି ହିଁ ପକାସି। ତ ଇନ ଗାଧି ବୁଡ଼ି କରି ଆସ୍ନି, ଆର୍ ଭୁଜା ଦୁରା ବି ଆଜ୍ ଘିନି ପକେଇଥିଲି। ତ ଡବା ମନ୍ତି କିନି ଯେନ୍ ଯେନ୍ ଜିନିଷ୍ ମାନେ ବାହାରେ ଥିଲା, ସବୁ ଜିନିଷ୍କେ ମୁଇଁ ଡବା ଗୁଟେରେ ଭରି ଦେସି। ବେଲେ ଯେବେ ଯେ ଧର ହେଲା କାଜୁ, କିସମିସ୍ କି ଧର ନଲି କି କିଛି କିଛି ବି ଆନିଥିସି ମୁଇଁ ଛୋଟ୍ ମୋଟ୍ ଜିନିଷ୍, ପାସ୍ତା, ମ୍ୟାଗି ଯାହା ବି ଆନିଥିସି, ସେଟା ମୁଇଁ ଟିନା ଡବାରେ ଭରି ଦେସି, ମୂଷା ନାଇଁ ଖାଟବା ବୋଲିକରି। ଆର୍ ଇ ଡବାରେ କିନି ମୁଇଁ ଭୁଜା ଭରସି। ତ ଭୁଜା ଦୁରା ଘିନିଛେଁ, ଏବେ କିନି ଡେଢି ଦଉଛନ୍ ନା ବଲ ତ, ମାନେକ୍ ଧାନ୍କେ କିନି ଛଡ଼ା ଲିଆ ଦଉଛନ୍। ତ ହେତିର୍ଲାଗି ମୁଇଁ ମାନେକ୍ ଲିଆ, ଇଟା ମାନେକ୍ ଧାନ୍ ନେନିଆ, ଇଟା ଘିନି ଆନି, ଧାନ୍ ନେନିଆ ଆଜି ବଲ ତ ମୋର୍ ପାଖେ ପଇସା ନାଇଁ ଥିଲା, ଚିଲର୍ ପଇସା ନାଇଁ ଥିଲା, ହେତିର୍ଲାଗି। ତ ବସ୍ ସେଟା ଥିଲା କଥା। ତାପରେ କିନି ଆଜ୍ ଭୁଜା ଦୁରା ଘିନିଛେଁ ବେଲକେ ତ ଭୁଜା ଦୁରା ଭାଜ୍ମି, ଆର୍ ସୋରଷୋ ତେଲ୍ରେ ଭାଜ୍ମି। ଚାହା ବନେଇକରି ଆଇ ଅନସି, ଦୁଇଟା ଭୁଜା ସାଙ୍ଗେ ପିଇ ସାରିଛନ୍ ମୁଇଁ ଗାଧି ଗଲା ବେଲକେ। ମୁଇଁ ଖାଲି ଭାଜବାର୍ ବାକି ଅଛେ। ବିରି ଚାଉଲ୍ ଦୁରା ବୁତରେଇ ଦଉଛେ, ଆରୁ ଡେଲି ଡେଲି ଫିର୍ କାଣା ବନାମି, କାଣା ବନାମି, ଟେନସନ୍ ମୁଇଁ ନାଇଁ ପାରେ। ତ ମିକ୍ସଚର୍ ବିସ୍କୁଟ୍ ସାଙ୍ଗେ କେତେ ଦିନ୍ ଚାହା ପିଇବ, ଜଲ୍ଦି ଭୋକ୍ ଲାଗ୍ସି। ତ ହେତିର୍ଲାଗି ମୁଇଁ ବିରି ଚାଉଲ୍ ଟିକେ ବୁତରେଇ ଦଉଛେ। ବିରି ଚାଉଲ୍କେ କାଲ୍କି ଚକେଲ୍ ପିଠା ବନାମା ନି କେଁ। ତ ଆଜିର୍ ଦିନ୍ ଥିଲା ସୋମବାର, ଆର୍ ବାପା ମା ଯାଇଥିଲେ ନା ମନ୍ଦିର୍, ଆରୁ ମୋର୍ ତ ଟିକେ ଲେଟ୍ ହେଇଗଲା ଏଖା। ଦେଖ, ଗଧା ବୁଡ଼ା କରିକିନା ସବୁ କପଡ଼ା ଲତା ଛଡ଼ା ଛୁଡ଼ି କରି କରି କିନି ଲେଟ୍ ହେଇ ଏଖା ଯାଏସି। ତ ମୁଇଁ ପ୍ରାୟ କିନି କପଡ଼ା ଲତା ନାଇଁ ଛଡ଼ା ହେ, ଆରୁ ଛଡ଼ାଲେ ବି କିନି 10 ବଜିଆ ବେଲକେ ଛଡ଼ାସି, ମାନେ ଗାଧି ସାରଲା ପରେ କିନି ଟାକିର୍ ପାଏନ୍କେ ମୁଇଁ ଛଡ଼ା ଛୁଡ଼ି କରସି। ମୋର୍ ତ ଗଧା ବୁଡ଼ା ଏଖା 8 ବାଜି ଯାଏସି, 7 ବଜେ ମୁନ୍ଦଲାମି 8 ବାଜି ଏଖା ଯାଏସି। ତାପରେ ଡବା ପତରକେ ସଜ୍ ବତର୍ କରିକିନା ରଖିଦେଲି, ଦେଖୁଛ କିନି, ହେ ତରା ବାଟକେ ରଖ୍ସି ଏବେ ମୁଇଁ ଡବା ମନକେ, ଆରୁ ରାନ୍ଧବାର୍ ଠାନେ ଏଖା ରଖ୍ସି ବଲ ତ, ହେତିର୍ଲାଗି ତ ହେଟା ବନା ହେଇଥିଲା, ସିଆଡ଼କେ କେରେଟ୍ ଥିରେ ଏନ୍ତା ବଡ଼ ବଡ଼ ଡବା ମାନେ ରଖିଦେଇଛେଁ। ଆରୁ ସେ ଭିତରେ ଯେନ୍ ପୂଜା ଘର୍ ନେ ଅଛି କା ହେନ ଆରୁ ଜିନିଷ୍ ପତର୍ ଥିଲା ଡବା କିଛି ବି ମୁଇଁ ନାଇଁ ରଖେ, ମୂଷା ମାନେ କିନି ସବୁ ଚଏଁ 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 କାଟି ନେବା, ତ ହେତିର୍ଲାଗି। ତ ରନ୍ଧା ଘରେ ସମଲେ ତ ମୋର୍ ପହେଲା କାମ୍ କାଣା ହେସି, ଆପଣମାନେ ତ ସମସ୍ତେ ଜାନିଛନ୍, ଫେର୍ କେତେ କାଣା କହେମି ନି କେଁ। ତ ପହେଲା ପୁଛା ପୁଛି କାମ୍ ହେସି, ଆରୁ ପାଏନ୍ ଦେଇକରି ନାଇଁ ପୁଛିଲେ ବି ଶୁଖା ଶୁଖା ବି କପଡ଼ା ଟିକେ ମୁଇଁ ବୁଲେଇ ଦେସି, ନାହେଲେ ମତେ ଭଲ୍ ନାଇଁ ଲାଗେ। ତାପରେ ଇଟା ସବୁ ଟିକେ ଫପରା ଛଞ୍ଜରା କରିଦେନି, ଡାଲ୍ ଟିକେ ଥିଲା, ଇଟା ଲେସିଙ୍ଗିଆ ଡାଲ୍, ଆରୁ ପୁରା ଶୁଖିଗଲା ନା, ଫେର୍ ବି କାମ୍ ଚଲାମା ନି କେଁ। ତ ହେନ୍ତା ବି ବହୁତ ମୁସ୍କିଲ୍ ସେ ମିଲ୍ସି ବାବୁ, ଆମର୍ ତ ଘରେ ଗଛ୍ ଜଗାଲେ ବେଲ୍ ହେଲେ ଜିଉଁଛେ ବୋଲଛ କେ, କିଛି ଗଛ୍ଟେ ବି ନାଇଁ ଜିଉଁଛେ। ମତେ ପଚରଉଥିଲେ, "ଦିଦି, ତମେ କେନ ମାଏଟ୍ ୟୁଜ୍ କରସ ଯେ ଗଛ୍ ଜିଇଁସି?" ବୋଲିକରି। ତ ହେନ୍ତା କିଛି ନାଇଁ, ସେ ଯେନିକେ ଜଗେଇଦେଲେ ଜିଇଁଗଲା ତ ଜିଇଁଗଲା, ନାଇଁ ଜିଇଁଲା ତ ଭାଡ଼ମେ ଗଲା, ହେନ୍ତା ବାଇ କଥା ହେସି। ଆର୍ କେତେଟେ ଫୁଲ୍ ଗଛ୍ ଜଗାଲି ନା ଯେ କେଜାନି। ତ ଚାଲନ୍ ଫେର୍ ଷ୍ଟାର୍ଟ କର୍ମା ଭୁଜା ଭାଜବାର୍ଟା। ଆରୁ ଦୁଆର୍ କାମ୍ ନେଇ କେଁ ଦେଖ, ମାଏଟ୍ ଲିପି ସାରଲା ପରେ କିନି ମତେ କମେଣ୍ଟ ବି କରିଥିଲେ ଯେ ଝିଲି, ଦୁଆର୍କେ, ଯେନ୍ ଦୁଆରର୍ କାଥିକେ କିନି ଚୁନ୍ ଟିକେ ଘଷି ଦେବ, ସେଟା ଭଲ୍ ଦିସ୍ବା ବୋଲିକରି। ତ ଏକ୍ଚୁଆଲି ବହୁତ ମେହନତ୍ ହେଇଯାଉଛି। ଆର୍ ମୁଇଁ କିନି ଶୁଖୁଛ ଦିଦି ତମେ କେନ୍ତା କରି ବୋଲିକରି ମତେ ପଚରଉଥିଲେ। ତ ଦେଖ, ଖାଏବାର୍ ପିଇବାରେ ତ ମୋର୍ କିଛି କମି ନାଇଁ କରବାର୍, ବାକି କାମ୍ ବେଶୀ କରୁଛେଁ, ସତ୍ କହେଲେ ହେବା। ତ କାମ୍ରେ ଶୁଖୁଛେଁ କି କାଣା ହଉଛେ ମୁଇଁ କହି ନାଇଁ ପାରେ, ବାକି ମୁଇଁ ତ ଶୁଖୁଛେଁ ଏଖା। ଆର୍ ଏକ୍ସରସାଇଜ୍ ବି ଟିକେ କରସି ବଲ ତ, ହେନ୍ତା ତ ମୁଇଁ ଭିଡ଼୍ ବାଲା ଏକ୍ସରସାଇଜ୍ ନାଇଁ କରେ। ବସ୍ ଦିନକ କିନି ସକାଲେ ଦୁଇଟା ଏକ୍ସରସାଇଜ୍ କରସି, ସକାଲେ 20-20 ଥର ଦୁଇଟା, ଆରୁ ସନ୍ଧ୍ୟାରେ 20-20 ଥର ଦୁଇଟା। ଆର୍ ସେଟା ବି ଭିଡ଼୍ ବାଲା ନାଇଁ ସେ, ଡେଗା ନର୍ଦା ବାଲା ନାଇଁ ସେ, ବିଲକୁଲ୍ ଆରାମ୍ ସେ ଯେନ୍ ଏକ୍ସରସାଇଜ୍ ହେସି। ମୁଇଁ କେବେ ଗୁଟେ ଭିଡ଼ିଓରେ ଆପଣମାନଙ୍କୁ ବି ଦେଖାମି, ମୁଇଁ କେନ୍ ଏକ୍ସରସାଇଜ୍ କରସି ଯେ। ଆରୁ ଶୁଇଲା ମାନେ ମୁଇଁ ଭିଡ଼ିଓ ଏଡ଼ିଟ୍ କରୁଥିସି କି ଫିଲ୍ମ ଦେଖୁଥିସି, ତ ଶୁଇଲା ମାନେ ଟିକେ ଏକ୍ସରସାଇଜ୍ କରସି, ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି ଜରୁର୍ ସେ ଗୁଟେ ଦିନ। ତ ସେଟା ଏକ୍ସରସାଇଜ୍ ବାଲା ଭିଡ଼ିଓ ଏଖା ଆନମି। ଆରୁ ତ ଇନ ପିଆଜ୍ ଦେନି, ମିର୍ଚା ଦେନି, ଭାଜି ଭୁଜା ଦେଲି, ସବୁକେ ମିକ୍ସ କରିଦେନି। ଚାହା ଗରମ କରି କରି ଚାହା ପିଇମି ମୁଇଁ, ତାପରେ ତମର କାମ୍ ହେବା ଆରମ୍ଭ ନିଏଁ। ତ ବସ୍, ଆରୁ କାଲି ତ କପଡ଼ା ତାକେ ମୁଇଁ ଅଖଲେ ଦେଇଛେଁ ନା, ଆଜି ଅଖଲାବାର ଆବଶ୍ୟକ ନାଇଁ ନା, ଆଜି ନାଇଁ ଛଣା ହେନା। କାଲି ଅଖଲେ ଦେଇଛେଁ ବେଲକେ କିନି ସେଟାକେ ସୁଖାମି ଖାଲି। ମୁଇଁ କିନି ଆଜ୍ କାହିଁ ଯିବାର ଅଛେ ଭାବନି ଆର୍ କିନି ମୁଇଁ ହେଥିର୍ ଲାଗି ଏଖା। ମୁଇଁ କାହିଁ ଯିବାର ଅଛେ ବେଲେ କାଣା, ଆମେ ସିନାପାଲି ହିଁ ଯାଏସୁଁ। ତ କାଲି ଏଖା ମୁଇଁ କିନି ଧମ୍ପଟ ଧରପଟ ଧରି ମାଡ଼ି କରି ଯେନ୍ତା କରି ବି ମୁଇଁ ସାରି ଏଖା ତେନି ସେ କବାର୍ କେ। ଆରୁ ଆଜିର୍ କବାର୍ କାଲକର୍ ପତେ ନାଇଁ ରଖେ, କାଲକେ ଟାଇମ୍ ନାଇଁ ହେଲେ କାଁ କରସ କହ? ହେଥିର୍ ଲାଗି କିନି ଆଜିର୍ କବାର୍ କାଲକର୍ ତକ୍ ନାଇଁ ରଖିକରି ମୁଇଁ ସାଙ୍ଗେ ସାଙ୍ଗେ ସବୁ କବାର୍ ସାରି ହିଁ ଦେଇଥିଲି। କିନି ମତେ ସିନାପାଲି ଯିବାର୍ ଅଛେ, ତ ମୁଇଁ କିନି ଆଜ୍ ଚୁଡ଼ା ଧାନ୍ ଦୁରା ବି ଫୁଲାବାର୍ ଅଛେ, ଚିରା ଯେନ୍ଟା କି ଆମେ କହେସୁଁ। ତ ପାଏନ୍ ଟିକେ ତପେଇ ଦେଇଛେଁ ବଡ଼୍ ଚୁଲ୍ରେ ଜୁଏ ଧରାନି। ଆରୁ ଆର୍ ଘରେ ଗ୍ୟାସ୍ରେ କିନି ଚାଉଲ୍ ଦୁରେ ବସେଇ ଦେସି, 9:30 ବାଜଲା ନା, ତ 10:30 ପତେକେ ସବୁ ସରବା ବେଲେ ତ ଫେର୍ ଯିମି କି ନି କହ। ତ ସିନାପାଲି କେନ୍ଥିର୍ ଲାଗି ଯାଉଛେ ମୁଇଁ, ମୋର୍ ରିଙ୍ଗ ଲାଇଟ୍ଟା କିନି ସେଦିନ ଛିଡ଼ି ଗଲା, ତ ସେଟା କିନି ମୋବାଇଲ୍ ଦୁକାନରେ ଟିକେ ଝଲେଇ କରାମି, ତାର୍ ଲଗେଇ କରାମି ବୋଲେ ତ ହେଥିର୍ ଲାଗି ଯାଉଛେ। ଆରୁ ନନୀ କାଣା ଘିନିବେ ପରେ ତାକର୍ ଫେନ୍ସି ସାମାନ୍ ମାନେ, ପରଫ୍ୟୁମ୍, ସାମ୍ପୁ କାଣା କାଣା ଏନ୍ତା ଘିନିବେ ବୋଲିଥିଲେ। କାଲ୍‌କେ ମଙ୍ଗଳବାର, ତ ଚୁଡ଼ା ଦୁରା କୁଟେଇ ଯିମି ମୁଇଁ, ହେଥିର୍ ଲାଗି ବଜାର୍ ତ ଯିବାର୍ ପଡ଼ବା ନି କେଁ? ସଫା ହେଇଯିବ କବାଟ୍ କରି କରି। କପଡ଼ା ଟିକେ ସୁଖାମି, ମେଡ଼ିସିନ୍ ଟିକେ ଆନମି ବୋଲେ ସିନାପାଲି ଗଲେ। ଖାସି ସର୍ଦି କେତେ ମାତ୍ରା ହଉଛେ ଦେଖୁଛ ଟିକେ। ମୋର୍ ଲାଗି ମେଡ଼ିସିନ୍ ଟିକେ ଆନମି। ଆଉ ମୋର୍ ଶାଢ଼ୀ ମାନକେ ବି ଡ୍ରାଏ କ୍ଲିନ୍ କରବାର୍ ଲାଗି ଦେମି। ସବୁ ଜୁନା ଜୁନା ଦିଶଲା ନା, ଡ୍ରାଏ କ୍ଲିନ୍ ଟିକେ କରିକି ଆଇରନ୍ ଟିକେ ମାରିଦେଲେ ଚକଚକି ଯିବା। ପୁରା ନ୍ୟୁ ହେଇଯିବା ନି କେଁ? ହେଥିର୍ ଲାଗି ଟିକେ ଯିମି ଆର୍। ତ ଫ୍ରେଣ୍ଡସ୍, ଆଜି ତ 27 ଜାନୁଆରୀ, ଆରୁ ଆଜି କିନି ଆମର୍ ଝୁନୁର ବର୍ଥଡେ। ଗଲା ବର୍ଷ କିନି ଆମେ ମନ୍ଦିର ଯାଇଥିନୁ, ଟିଟଲାଗଡ଼ ଶିବ ମନ୍ଦିର, ଆରୁ ବର୍ଥଡେ କେକ୍ ବି କାଟିଥିନୁ, ବହୁତ ମଜା ଲାଗିଥିଲା। ଲେକିନ୍ ଇଥର କିନି ଯିମି ବୋଲିଥିଲି ମୁଇଁ ବୋଲେ ତ, ଲେକିନ୍ ମୁଇଁ ଯାଇ ନାଇଁ ପାରଲି, ଜର୍ ହଉଛି, ଫିର୍ ଘରର୍ କାମ୍ ବି ଏତେ ସାରା ଅଛି, ତ ହେଥିର୍ ଲାଗି ଖାଇକେ ଯିମି ଯେ ଅଲଜି ଯିମି ନା ମାସେ 1.5 ମାସ ବେନି, ଆରୁ ନେଇ ଯାଏ ନା ବେନି। ତ ହ୍ୟାପି ବର୍ଥଡେ ଝୁନୁ। ଆରୁ ଏ ସୋମବାର ବି ଥିଲା, ବହୁତ ଭଲ୍ ଦିନ ଥିଲା, ବାକି ଆମେ ତ ଯାଇ ନାଇଁ ପାରଲୁ ନି। ତ ସମସ୍ତେ ଟିକେ ୱିଶ୍ କରିଦେବେ। ଆର୍ ମୁଇଁ କିନି ପାସରି ଯାଇଥିଲି ସେଟାକେ। ଫେର୍ ଫୋନ୍ ଯେତେବେଲେ କନି କିନି ବେଲେ ସେ, ଦେଖ ରେ, ଆମ ନାନୀ ମତେ ଆଘ ୱିଶ୍ କରବା ବୋଲିଥିନି, ଆର୍ ସେ ଉଠିଛେ ସବକର୍ ପଛେ କରୁଛେ ବୋଲଛେ। ତ ଆମ ମଝିଆ ବାପା ଆକ୍ଚୁଆଲି ସୁର କରିଦେଲା ମତେ, ଜାନିଛ। ତ ଯିମି ନା ବୋଲିକରି ଏଖାନ୍ ନାଇଁ ଗନି ବୋଲ ତ, କେତେ ଯାଉଥିମି ଆସୁଥିମି, ଦେହ ଖରାପ। ଆରୁ ପାଖରଟା ଡାଇରେକ୍ଟ ଯିବ, ଡାଇରେକ୍ଟ ଆସଲେ ହେତା, ଦୁଇଟା ତିନିଟା ବସ୍ ଚେଞ୍ଜ କରି କରି ଯିବ ହେ, ତ ହେଥିର୍ ଲାଗି ନାଇଁ ଯାଇନା ମୁଇଁ। ତ ଦେବ୍ ବି ଆସବେ ତ ହେ ସାଙ୍ଗେ ପଲେଇ ଯିମା ନା ଆରୁ। ତ ବାସ୍ ସେଇଟା କଥା। ଆରୁ ଫେର୍ ଥରେ ହ୍ୟାପି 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 ବାଲା ବର୍ଥଡେ, ହ୍ୟାପି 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 ବାଲା ବର୍ଥଡେ। ହେଁ। ଏ ମା। ଭଗବାନ କରୁତ୍ କିନି, ତୁଇ ଯାହା ଚାହୁଁଛୁ ଭଗବାନ ସବୁ ପୂରା କରିଦଉତ୍। ଇନ କିନି ଭାତ୍ ବରି ଦୁରା ମୁଇଁ ବନେଇଥିଲି, ଆପଣମାନେ ତ ଗଲା ଭିଡିଓରେ ଦେଖି ସାରିଥିବେ ନା ନି କେଁ? ତ ଭାତ୍ ବରି ବନେଇଥିଲି, ତ ଭାତ୍ ବରି କିନି ଖୁବ୍ ଜଲ୍ଦି ନାଇଁ ଶୁଖେ, ବାକି ବରି ଜଲ୍ଦି ଶୁଖିଯିବା, ଭାତ୍ ବରି ଜଲ୍ଦି ନାଇଁ ଶୁଖେ, ଯେନ୍ଟା କି ମୁଇଁ ଜାନି ସାରିଛେ ଏତ୍କି ଦିନ ବନାଲା ଭିତରେ। ତ ହେଥିଲାଗି କିନି ମୁଇଁ କାଣା କରିଛେଁ, ଇଟାକେ କିନି କେରେଟ୍ରେ, ଇ ଥାଲିରେ, ପପରାରେ ଦେଇକରି ମୁଇଁ ଆଡବେଷ୍ଟର ଉପରେ ଇଟାକେ ରଖି ଦଉଛେଁ ଶୁଖବା ବୋଲିକରି। ତ ଆଏଜ୍ କିନି ମୁଇଁ ଚୁଡ଼ା ଧାନ୍ ଫୁଲାମି, ଯେନ୍ଟା କି ମୁଇଁ ଆପଣମାନଙ୍କୁ ବି ବତାମି। ଯଦି ଚୁଡ଼ା ଧାନ୍ ଆପଣମାନେ ଫୁଲେଇ ନାଇଁ ଜାନବାର୍ ବେଲେ କିନି, ପହେଲା ତ, ଦେଖ, ପାଏନ୍ ଯେତେ ଆବଶ୍ୟକ କିନି ହେତେ କିନି ଗରମ କରବ, ଚୁଇଲ୍ରେ ଡବକାବ। ତାପରେ ଚୁଡ଼ା ଧାନ୍ ଯେନ୍ଟା କି ଆପଣମାନେ ରଖିଥିବ କିନି, ସେ ଧାନ୍କେ ପହେଲା ତ କେଡ଼େଟା ଗଞ୍ଜ ନଉଛ କି ପତିଲା ନଉଛ, ଯେନ୍ଟା ବି, ଯେନ୍ଥି ବି ବୁତରଉଛ, ସେ ହିସାବରେ ତମେ ମାନେ 2 ମାନ, 6 ମାନ ଯେତେ ବି ନିକେ। ତ ଆମର୍ ବେଙ୍ଗଟି ଦେଖୁଛ କିନି କେତେ ଉସତ୍ ହଉଛନ୍ ଯେ। ତ ମୁଇଁ କିନି ଇଟା ନାପୁଥିଲି କେତେ ମାନ ହେବା ବୋଲିକରି, ତ ଲାଷ୍ଟକେ କିନି ଯେତେ ମାନ ବି ହଉ ମତେ କାଁ କରବାର୍ ଅଛି ବେନି ଆର୍ ତାପରେ ହେଟା ଦେଇଦେନି ନା, ଜାନିଛ। ତ ଇଟା କିନି ଚୁଡ଼ା ଧାନ୍ ବେଲେ ବାପା ଘରେ ଆର୍ ଆମ ଘରେ ଦୁଇ ଲୋକର୍, ଦୁଇ ଘର୍ ଲାଗି ଫୁଲଉଛେଁ। ତ ହେଟା ବାପା କହେଲେ ଯେ ଆମର୍ ଲାଗି ବି ଫୁଲେଇ ଦେଇଥିବୁ। ଆରୁ ମୁଇଁ କେନ କୁଟେଇ ଯାଇ ପାରସି କହ, ମୁଇଁ କୁଟେଇ ଯାଇ ତ ପାରେ ନାଇଁ। ତ ହେଥିର୍ ଲାଗି କିନି ବାପାକେ କହିଛେଁ ଯେ ବାପାକେ କୁଟେଇ ଆନିଦେବ ବୋଲିକରି। ତ ସେମାନେ ହେଟା ତାକର୍ ଲାଗି ଆର୍ ଆମର୍ ଲାଗି ଦୁଇ ଲୋକର୍ ଲାଗି ଫୁଲଉଛେଁ। ଆମେ ଧାନ୍ ଧୁନା ନାଇଁ କମାବାର୍ ବଲ ତ ଏବେ ଧାନ୍ କାଣା କମାମୁ, ଆରୁ ଆମର୍ ତ ଡୁଲି ବନ୍ଧା ପଡ଼ିଛେ, ଆରୁ କାଣାକେ ଧାନ୍ କମାମୁ କହ। ତ ମତେ ପଚରଉଥିଲେ ଯେ ତମର୍ ଗାଡ଼ି କେତେ ଟଙ୍କାରେ ବିକ୍ଲ ବୋଲିକରି। ତ ଦେଖ, ଆମେ କିନି 44,000 ଟଙ୍କା ଦେଇଥିନୁ ଗାଡ଼ିକେ, ଆରୁ ସେଥି ଫେର୍ 5,000 ଟଙ୍କା କାଣା ସଜେଇଥିଲେ ନା, ଫେର୍ ବି କିନି ଆମେ 24, 22,000 ଥି ବିକ୍ନୁ ଜାନିଛ। ମାନେ କେତେ ଘାଟାରେ ବିକ୍ନୁ ନାଇଁ କହନା। ଆରୁ ନାଇଁ ମାମୁଁ ଠାରୁ କଣା ମାମୁଁ ଭଲ। ଦେଖ, ହେ ଗାଡ଼ିକେ ରଖିଥିବ ବେଲେ କିନି ଦେବ୍ ଇଛନ୍ ବାହାରକେ ଯାଉଛନ୍, ତାପରେ ବରସ୍ ଗୁଟେ ବସଲା ନା ସେ ଗାଡ଼ି, ତାପରେ ଫେର୍ ସେମାନେ ଆସ୍ବେ କି କେନ୍ତା କରବେ, ବମ୍ବେ ଥି ସେ କାମ୍ କରବେ କି ଘରେ ସେ କାମ୍ କରବେ, କାଣା କରବେ, କେନ୍ତା କରବେ, କିଛି ତ ଗ୍ୟାରେଣ୍ଟି ହେ ନାଇଁ ନା। ତ ମୁଇଁ ଭାବଲି କିନି ନାଇଁ, ମାମୁଁ ଠାରୁ କଣା ମାମୁଁ ଭଲ, ଆର୍ ଯେତେ ଟଙ୍କା ମିଲୁଛେ ମିଲୁ ପଛେ, ଆର୍ ବିକି ଦେସି ନା ବେନି ଜାନିଛ। ନହେଲେ କିନି ମୁଇଁ ଟଙ୍କା 35,000 ଥି ବିକିମି ବୋଲିଥିନି। ତ ଆମର୍ ଯେନ୍ ଅଟୋ ଗାଡ଼ି ଥିଲା ନିକା, ବହୁତ ଘାଟାରେ ପଲେଇ ଗଲୁ ଜାନିଛ, ଲକ୍ଷେ ଟଙ୍କା ବୁଡ଼ି ଗନୁ ହେ ଗାଡ଼ି ଚକରରେ ଆମେ। ତ ଲକ୍ଷେ ଟଙ୍କା ଥି ଆମେ କାଁ କାଣା ନାଇଁ କରିପାରିଥିତୁ ଦେଖ। ତ ଗଞ୍ଜେ ପାଏନ୍ ପୁରା ଦେଇଥିନି, ତ ସେନ କିନି ଗୁଟେ ଟବ୍ ପୁରା ଯେତେ ମାନ ବି ହେଲା, ଆପଣମାନେ ତ ଦେଖିଲେ, ମୁଇଁ ତ ଗନି ନାଇଁ ନା, କଥା କଥାରେ ମୁଇଁ ପାସରି ଗନି, ମାନେ ନନୀର୍ ମା, ନନୀ ସବୁ ଲୋକ୍ ଇନ ଥିନୁ କିନି, ତ ହେଥିର୍ ଲାଗି କଥାରେ ହେଇ ହେଇ ମୁଇଁ ପାସରି ଗନି। ତ ପହେଲା ତ ଇଟାକେ ଦେଲି, ତାପରେ ପାଏନ୍ ଯେତେବେଲେ ଡବକିଲା, ଗୁଟେ ଦୁଇ ଡବକା ଆସ୍ଲା ପରେ କିନି ଦେବେ ଧାନ୍କେ। ତାପରେ ଉପରେ ଯେନ୍ ପୋଲ୍ ମାନେ ଉପାଲା, ପ୍ରେସର୍ ଥି ଆଏଜ୍ କାଏଲ୍ ମଡଉଛନ୍, ତ ପୋଲ୍ ତ ଉପାବା ଏଖାନ୍ ନି କେଁ, ତ ପୋଲ୍ ଉପାଲା, ଆରୁ ପୋଲ୍ ଉପାଲାକେ ପାଏନ୍ ନୁ ମୁଇଁ ଗିରି ଗିରି କରି ସେଟାକେ ଫିକିଦେମି, ଆରୁ ସବୁ ଧାନ୍କେ ଗୁଟେ ଗଞ୍ଜେ ବୁତରେଇ ଦେମି, ଆରୁ ତାପରେ କିନି ଦୁଇ ତିନ୍ ଥର୍ ଘାଣ୍ଟି ଦେମି ବଲ ତ, ନାହେଲେ ଗରମ୍ ଥିବା ଯେତେବେଲେ ତକ୍ ପାଏନ୍ କିନି, ତ ତଲଟା ସିଝଲା ବାଗି ହେବା, ଆର୍ ଉପରଟା ନାଇଁ ସିଝେ। ତ ହେଥିର୍ ଲାଗି ଇଟାକେ କିନି ତଲୁ ପୁରା ଘାଣ୍ଟବାକେ ପଡ଼୍ସି, ତିନ୍ ଚାର୍ ଥର୍ ଏନ୍ତା ଘାଣ୍ଟବ, ଆରୁ ଗୁଟେ ଦିନ୍ ଭିତରେ, ତାପରେ କିନି ତମର୍ କାମ୍ ହେଇଯିବା ନା ବଲ ତ। ତା ଫୁଲିଯିବା ଆରାମସେ, ତାର୍ ହିସାବେ ଫୁଲସି। କିଛି ଲୋକ୍ କଚା ପାଏନ୍ ଥି ବି ଫୁଲାସନ୍, ସକାଲୁ ସନ୍ଧ୍ୟା ତକ୍ ଫୁଲାସନ୍, ମାନେ 24 ଘଣ୍ଟା ବି ଫୁଲାସନ୍ ବଲ ତ, କି 18 ଘଣ୍ଟା ବି ଫୁଲାସନ୍ କଚା ପାଏନ୍ରେ। ଯେତେବେଲେ ତକ୍ ତମର୍ ଧାନ୍ଟା ଫୁଲିକରି ଦାନ୍ତେ ଚାବ୍ବ ବେଲେ ଚିରା ବାଗି ନାଇଁ ଲଟ୍ ନାଇଁ କରୁଥିବା, ସେତେବେଲେ ତକ୍ କଚା ପାଏନ୍ର ହେଲେ କି ଶୁଖା ପାଏନ୍ର, ଗରମ୍ ପାଏନ୍ର ହଉ କି କଚା ପାଏନ୍ର ହଉ, ସେଟାକେ ଏନ୍ତା ସିଝାବାକେ ପଡ଼୍ସି, ମାନେ ବୁତରାବାକେ ପଡ଼୍ସି। ମୋର୍ କିନି ଆର୍ ଗୁଟେ ଭିଡିଓ ପ୍ରିଦୀପ ସମ୍ବଲପୁରୀ ଭ୍ଲଗ୍ରେ ଆସ୍ବା, ଦେଖବେ କେତେ ଭଲ୍ ହେଇଥିବା ଚିରା କି କାଣା ହେଇଥିବା ଯେ। ମା କିନି ନାଇଁ ହୁଏ, ନାଇଁ ହୁଏ ବୋଲୁଥିଲେ, ବାକି କିନି କଚା ପାଏନ୍ରେ ଫୁଲାମୁ, କଚା ପାଏନ୍ରେ ଫୁଲାମୁ। ତାପରେ କିନି ମୁଇଁ ବଏଲି ଯେ କଚା ପାଏନ୍ଟା ଖୁବ୍ ଦିନ୍ ତକ୍ ଲାଷ୍ଟିଂ ନାଇଁ କରେ, ଖୁବ୍ ଜଲ୍ଦି କିନି ଏନ୍ତା ସଙ୍ଗୁଆ ସଙ୍ଗୁଆ ବାସ୍ନା ଦେସି। ଆରୁ ଇ ଯେନ୍ ଗରମ୍ ପାଏନ୍ରେ ଫୁଲାଲାଟା କିନି ଖୁବ୍ ଦିନ୍ ତକ୍ ଥିସି ବଲ ତ, ବୋଲେ ମାସେ 2 ମାସ୍ ଏନ୍ତା। ଆରୁ ଗରମ୍ ପାଏନ୍ କିନି ସିଝି ଯାଇଥିସି, ହେଥିର୍ ଲାଗି। ତ ଚୁରା ବନାବାର ପ୍ରୋସେସ୍ ତ ଆପଣମାନେ କେବେ ବନେଇଛନ୍ କି ମାନେ ଦେଖି ଯାଇଛନ୍ କି ନାଇଁ ଯେ ମୁଇଁ ନାଇଁ ଜାନେ, ଲେକିନ୍ ମୁଇଁ ଥରେ ଯାଇଥିନି କୁଟେଇ, ତ ସେ ଦିନ୍ ଠାନୁ ଟକର୍ ପକେଇଦେନି, ବୁଆ ଗୋ, ମୁଇଁ ଚିରା କୁଟେଇ ନାଇଁ ଯାଏ ରେ ବୁଆ, ନାଇଁ ହେଲେ ନାଇଁ ହୋ ବୋଲିକରି ଜାନିଛ। ତ ବସ୍ ଖାଲି କିନି ସାଙ୍ଗେ ଯାଇଥିନି ବଲ ତ, ମୋର୍ ମା 10 ମାନ୍ ଧାନ୍ ଫୁଲେଇଥିଲା, ତ ସେଟା ମୋର୍ ଦାଦା ଗୁଟକର୍ ସାଙ୍ଗେ କିନି ମୁଇଁ ବି ସାଙ୍ଗେ ଯାଇଥିନି, ଗୁଟେ ଲୋକ୍ କୁଟେଇ ନାଇଁ ହୁଏ ବେଲାକେ। ତ ଦେଖୁଛ କିନି ପୁରା ତଲୁ ଏନ୍ତା ଘାଣ୍ଟବାକେ ପଡ଼ବା, ତାପରେ ଘାଣ୍ଟି ଦେବ ଯେତେବେଲେ କିନି, ଆରୁ ଗୁଟେ ଡବକା ଯେତେବେଲେ ଡବକିବା, ତାପରେ ଯାଇକରି ଉତରାବ ଜାନିଛ। ତ ଏନ୍ତା ଜୁଏ ଧରୁଥିବା ତଲ୍ ଆଡ଼କେ, ଆରୁ ତାପରେ ଗୁଟେ ଦୁଇ ଡବକା ନିକେ ଡବ୍ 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 କରବା ନିକେ, ଗୁଟେ ଦୁଇ ଡବକା, ଗୁଟେ ଦୁଇ ଠାନେ ଡବକିବା, ସେଟାକେ ଗୁଟେ ଦୁଇ ଡବକା କହେସନ୍। ମାନେ ପୁରା ଚାରି ବେରାକେ ଯେନ୍ତା ଅନ୍ଧାନ୍ ପାଏନ୍ ଉଖଲିଲା ବାଗି ନାଇଁ ଉଖଲେ ବଲ ତ, ଗୁଟେ ଜାଗା ଥି ଗୁଟେ ଠାନେ ଫୁକ୍ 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 କରୁଥିବା, ହେଟା ଗୁଟେ ଡବକା ବଲସନ୍, ଆର୍ ଦୁଇ ଜାଗା ଥି ଯଦି ଫୁକ୍ ଫୁକ୍ କରୁଥିବା, ସେଟା ଦୁଇ ଡବକା ବଲସନ୍। ତ ହେନ୍ତା ଆରୁ ତାପରେ ଏଇଟାକେ ମୁଇଁ ମିକ୍ସ କରିଦେଲି। ମିକ୍ସ କଲା ପରେ କିନି ଫେର୍ ବି ଆର୍ ବାହାରୁଥିଲା ତାଲି, ଆରୁ କୁହୁଲୁଥିଲା ଯେନ୍ ବତରେ ତ ସେଟା ଅଲଗା କଥା ଏ, ଆରୁ ଫେର୍ ବି ପୋଲ୍ ବାହାରୁଥିଲା। ତ ପୋଲ୍କେ ମୁଇଁ ଏଥିର୍ ଲାଗି ଛାନି ଦଉଛେଁ, ହେ ପୋଲ୍ ଥିବା ବେଲେ କିନି ଗୁଣ୍ ବାହାରିବା, ହେଟାର୍ କିଛି ବୁଆମା କିଛି ନାଇଁ ନା, ହେଟା ଖାଲି ଗୁଣ୍ ବାହାରିବା। ଆର୍ ଚୁଡ଼ାଟା ଯେହେତୁ ଆମକେ ଫ୍ରେଶ୍ ଦରକାର୍ ଥିସି, ମାନେ ଖିଲା ଖିଲା ଦରକାର୍ ଥିସି। ତ ଚୁଡ଼ାରେ କିନି ପୋଲ୍ ଯେତେ ଅଧିକା ଥିବା, ହେତେ ଅଧିକା ଗୁଣ୍ ହେବା। ଆରୁ ଯଦି କିନି ପୋଲ୍ରେ ଯଦି ଖାଲି ଧାନ୍ ଥିବା ବେଲେ କିନି ପୋଲ୍ ନାଇଁ ହୁଏ, ଏଇ ଗୁଣ୍ ନାଇଁ ହୁଏ। ମୁଇଁ କାଣା କହି ଯାଉଛେ, ମୋର୍ ଟଟି ବସି ଯାଇଛେ, ମୋର୍ କଥାବାର୍ତ୍ତାରେ କିଛି ସଠିକ୍ ନାଇଁ ନା। ସରି, ମାଫ୍ କରବେ। ଆରୁ ତ ବସ୍ ସେଟା ଥିଲା କଥା। ଆର୍ ଇଟାକେ କିନି ଡବକିବାର୍ ଲାଗି ଟିକେ ଛାଡ଼ି ଦେସି, ଆର୍ ଉପରର୍ ପୋଲ୍ ମାନକେ କେତେ ଭଲ୍ ସେ ପୁରା ମୁଇଁ ସଫା କରି ଦଉଛେଁ। ଆରୁ ଗୁଣ୍ ବି ନାଇଁ ବାହାରେ। ଆପଣମାନେ ଆର ଭ୍ଲଗ୍ ଭିଡିଓ ଯେନ୍ଟା ଆମର ପ୍ରିଦୀପ ସମ୍ବଲପୁରୀ ଭ୍ଲଗ୍ରେ ଆସ୍ବା 5 ବଜେ, ସେଟା ଆପଣମାନେ ଦେଖିପାରବେ। ଟିକେ ଗୁଣ୍ ବାହାରିଥିବା ବେଲେ ହେତେବେଲେ କିନି ମୋର୍ ନାଁ ଚେଞ୍ଜ କରିଦେବେ। ଆରୁ ହେନ୍ତା କେତେଟା ନାଁ ରଖିଛେଁ, ମୁଇଁ ବି ନିଜେ ନାଇଁ ଜାନେ, ଆର୍ କାଣା କହେମି। ତ ବସ୍ ସେଟା ଥିଲା କଥା। ତାପରେ ମୁଇଁ ଘରକେ ଆସ୍ନି, ଘରକେ ଆସିକରି କିନି ମୁଇଁ ପହେଲା ତ କାନର୍ ପିନ୍ଧସି ଜାନିଛ, କାନର୍ ପାସରି ଯିମି ନାହେଲେ, କାନର୍ଟା ପିନ୍ଧିକରି ମୁଇଁ ବେଲେ ସକାଲୁ ଆଜ୍ କାନର୍ଟା ହିଁ ନାଇଁ ପିନ୍ଧବାର୍ ଜାନିଛ, ମୁଇଁ ପାସରି ହେଇଯାଇଥିନି। ତ ପହେଲା କାନର୍ଟା ପିନ୍ଧଲି। ଆରୁ ସିନାପାଲି ଯିବାର୍ ଅଛି କିନି, ତ ଡ୍ରାଏ କ୍ଲିନ୍ କରାବାର୍ ଅଛି ମତେ ଶାଢ଼ୀ କେତେଟା, ତ ହେଥିର୍ଲାଗି ମୁଇଁ ବାହାର୍ କରିଥିଲି। ତ ଏଇଟାକେ ମୁନାତି ଭରି ଦେସି ଆର୍ ଡ୍ରାଏ କ୍ଲିନ୍ କରାମି। ଆରୁ ବିହା ବରପନ୍ ହଉଛେ, ଟାଇମ୍ ହଉଛେ, ତ ଟିକେ ଆଇରନ୍ ଫାଇରନ୍, ଆମର୍ ଥି ତ ଆଇରନ୍ ନାଇଁ ନା, ତ ହେଥିର୍ଲାଗି ଆଇରନ୍ ଫାଇରନ୍ ଟିକେ ମାରିଦେବା ବୋଲିକରି ଇଟା ନେଇ ଦଉଛେଁ। ସିନାପାଲି ଯାଉଛେଁ ବେଲେ ସିଆଡ଼େ ଦେଇକରି ଆସ୍ମି ବେନି ଆର୍ ବଲ ତ। ଏଇଟା ମୋର୍ ଗୁଟେ ହଲଦିଆ ଯେନ୍ ଫେନ୍ସି ପାଟ, ତାପରେ ଇଟା ଗୁଟେ ପାଟ, ଆରୁ ଇଟା ଗୁଟେ ବି ଶସ୍ତା ପାଟ ଏ ବଲ ତ, ମହେଙ୍ଗାଟା ନାଇଁ ସେ। ଅନଲାଇନ୍ 700-800 ଟଙ୍କା ଥି ମିଲୁଛେ, ଲେକିନ୍ ମୁଇଁ 700-800 ଟଙ୍କାଟା ନାଇଁ ସେ। ତାପରେ ଇଟା ସମ୍ବଲପୁରୀକେ ବି ଗୁଟେ ଥର ମୁଇଁ ଡ୍ରାଏ କ୍ଲିନ୍ କରିକରି ଇଟାକେ ଟିକେ ଆଇରନ୍ ମରାମି ବୋଲଛେଁ। ତାପରେ ଇଟା ଗୁଟେ ପାଟ ଶାଢ଼ୀ ଯେନ୍ଟାକି ମୁଇଁ 8000 ଟଙ୍କା ଦେଇଥିନି ଜାନିଛ। ତ ଇ ପାଟକେ ବି ଏନ୍ତା ଡ୍ରାଏ କ୍ଲିନ୍ କରିକରି ଟିକେ ଆଇରନ୍ ମରିଦେମି, ହେନ୍ତା ବି ଘରେ ଅଖଲାସି। ତ ଇଥର ଅଖଲାଲାଟା ଏଖା ବଲ ତ, ବାକି ଫେର୍ ବି ଟିକେ ମୁଇଁ ଡ୍ରାଏ କ୍ଲିନ୍ କରାବାର୍ ଲାଗି ଦଉଛେଁ। ଆରୁ ତାପରେ ପଇସା ପତର୍ ଟିକେ ବି ଦେଖି ପକାବାର୍ କଥା ନି, ଆର୍ ଡ୍ରେସ୍ ବି ଚେଞ୍ଜ କରି ପକାବାର୍ କଥା। ତ ହେନ ପଇସା ତ ୱିଡ୍ର କରମି, ହେଥିର୍ ଲାଗି ଏଖା ମୁଇଁ ଯାଉଛେଁ, ନାହେଲେ ବିନା ମତଲବରେ ମୁଇଁ କେନ୍ତିକି ଯାଏସି ବୋଲଛେଁ। ପଇସା ଟିକେ ୱିଡ୍ର କରବାର୍ ଅଛି ମତେ, ଲୋକକେ ଦେବାର୍ ଅଛି କିନି, ହେଥିର୍ ଲାଗି। ତ ଇନ ମୁଇଁ ଚେଞ୍ଜ କରି ସାରିଛେଁ, ଆରୁ ମୁଇଁ ଯାଏସି ଭାତ୍ ଦୁରା ଖାଇମି, ଖାଇକରି ବାହାରିମା ବସ୍‌ରେ ଯିବାର୍ ଲାଗି। ପଇସା କିନି ଗୁଠେ ନାଇଁ ନା ବେଲେ ଚଲେ, ମୋର୍ ଥି ଟଙ୍କା 200 ଅଛେ। ପଇସା କିନି ଉଠାଲେ ଯିବ ଚଲେ ମତେ। ଆଜ୍ ୱିଡ୍ର କରବାର୍ ପଡ଼ବା। ବନେ ଟିକେ ପଇସା ୱିଡ୍ର କରମି। एक तरफ, एक तरफ है घरवाली, एक तरफ बाहर वाली। ହେ, ଚାଲ ଫିର୍। ଇ ହେ, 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 ଯେନ୍ ମତେ କରୁଛେଁ, ବେମରେନ୍ ଫେମରେନ୍ ହେଇଗନି ନା ବୋଲୁଛେଁ। କି ଆଦତ୍ ହେଇଗଲା ମତେ ହେ, ହେ କରବାକେ। ଏନ୍ତା ଥିମି ନା, ଆର୍ କୁରି କୁରା ନାଇଁ ହୁଏ ନା ମୁଇଁ। କଥା ଲାଗ୍ସି ମତେ। ଗାଡ଼ି କେତେବେଲେ ଆସିଯିବା ବୁଆ କେନ୍ ଦେଖିଛେନି, ରେଡି ହେଇକରି ଥିବାର୍ କଥା ହେ। ପାଉଡର ଟିକେ ଘଷମି, ଟିକା ଗୁଟେ ଲଗାମି, ତାପରେ ହେ ଭଲଗା ଲକ୍ଷ୍ମୀ ବସ୍ ଗୁଟେ ଚାଲୁଛେ, ଯାହା ହଉ ନି ହଉ। ତ ରେଡି ହେଇକରି ନା ବସିଥିଲି, ଆରୁ ଶଙ୍ଖ ଘରନିକେ ବସିଥିନି ବୋଲେ ତ ତାପରେ ଗାଡ଼ି ଯେନ୍ତା ଆସ୍ଲା କିନି ଆମେ ନର୍ଦିଲୁ ଆରୁ ଗାଡ଼ି ନିକେ ନିକେ। ତ ବାଲ୍ ମୋର୍ ହଉଛେ କି ନାଇଁ ହଉଛେ ବୋଲେ ଏଟା ଦେଖୁଥିଲି। ତାପରେ ଇନ ଆସ୍ଲା ପରେ କିନି ମୁଇଁ ମୋର୍ କାମ୍ ସବୁ ଡ୍ରାଏ କ୍ଲିନ୍ କରାବାର୍ ଲାଗି ଦେଇଦେନି। ତାପରେ ମୁଇଁ ବ୍ୟାଙ୍କରେ ଟିକେ ମୋର୍ ବୁଝବାର୍ ଥିଲା, କାମ୍ ଟିକେ ଥିଲା, ତ ବ୍ୟାଙ୍କର କାମ୍ ସାରିଦେନି, ପଇସା ୱିଡ୍ର କରବାର୍ ଥିଲା, ତ ପଇସା ବି ୱିଡ୍ର କରି ପକାଲି। ଲେକିନ୍ ଯେନ କି ଫ୍ରିରେ ୱିଡ୍ର କରସନ୍ ସେଟା ଆଜ୍ ବନ୍ଦ ଥିଲା, ତ ପଇସା ଦେଇକରି ୱିଡ୍ର କରନି ବୋଲେ ତ। ଆରୁ ଇନ ତାପରେ କିନି ନନି କିନି ଚୁଡ଼ି ବାଛୁଥିଲି, କେନ୍ ଚୁଡ଼ି ଆପଣମାନଙ୍କୁ ଭଲ୍ ଲାଗୁଛେ ମୋର୍ ସାଙ୍ଗେ ସେୟାର କରବେ। ଆରୁ ସବୁ ହି ଭଲ୍ ଲାଗଲା, ବାକି ଆମେ ଗୁଟେ ଅଲଗାଟା ଆନ୍ନୁ, ମାନେ ଯେନ୍ଟା ବି ଆମକେ ଭଲ୍ ଲାଗଲା ବୋଲେ ତ ସେଟା ପିନ୍ଧିଥିଲେ ଆପଣମାନେ ନାଇଁ ଦେଖିବେ କେଁ କହ, କେଡ଼େ ସୁନ୍ଦର ସୁନ୍ଦର ଦିଶଛେ। ଆମର୍ ଦିନେ କାଏଁ ଯେନ୍ତାଟା ନାଇଁ ଥିଲା ରେ, ଥିଲେ ହେଲେ କେନ ଆମର୍ ଅକାତ୍ ଥିଲା ଯେ ଘିନି ପାର୍ମା କେଁ କହ, ନାଇଁ ଥାଏ ଅକାତ୍। ତ ଦୁଇ ତିନିଟା ଚୁଡ଼ି ଆପଣମାନଙ୍କୁ ଭଲ୍ ଲାଗିଥିବା ନି। ଆର୍ ଇଟା ଭେଣ୍ଟି ବ୍ୟାଗ୍ ମାନେ ବି ଦେଖୁଥିଲେ, ତ ଭେଣ୍ଟି ନେବେ କି ନାଇଁ ଯେ ମୁଇଁ ଏଟା କହିଲି ତ ଥାଇ ଦିଅ ନନି, ଆର୍ କେବେ ଗୁଟେ ଆସିଲେ ନେମା ବୋଲି। ତ ଇଟା ଦେଖ ଚୁଡ଼ି କେନ୍ତା ଲାଗୁଛେ। ତାପରେ କାନର୍ ମାନେ ଦେଖିଥିନି, ଆର୍ ମୁଇଁ ସୁନାଟା ଯେବେ ବି ବନାମି କିନି ଏନ୍ତା କାନର୍ ଗୁଟେ ବନାମି ରେ ବୋଲିକରି ଏଟା ମୁଇଁ ଦେଖୁଥିଲି ଜାନିଛ। ଆର୍ ଏନ୍ତାଟା ଗୁଟେ ଏଖା ବନାମି ଆରୁ ଘିନ୍ମି ବୋଲ ତ। ଇ ମାସେ ନାଇଁ ନା, ଆର ମାସେ ଘିନ୍ମା ଆରୁ। ତାପରେ କିନି ଆମେ ଗାଡ଼ି ସୋରୁମ୍ ଯାଇଥିଲୁ, ସ୍କୁଟି ଗୁଟେ ସେକେଣ୍ଡ ହ୍ୟାଣ୍ଡଟା ପଚରାବାର୍ ଲାଗି, ଲେକିନ୍ କିନି ସେନ ସେକେଣ୍ଡ ହ୍ୟାଣ୍ଡ ସ୍କୁଟି ନାଇଁ ନା ବୋଲିକରି କହିଲେ। ତାପରେ ଆମେ କିନି ବସ୍ ଷ୍ଟପ୍‌କେ ପଲେଇ ଆସ୍ନୁ, ଆର୍ ନନି କିନି ସିଙ୍ଗଡ଼ା ଖାଇଲେ, ମୁଇଁ କିନି କିଛି ବି ନାଇଁ ଖାଇଲି, ଭାତ୍ ଖାଇକରି ଆସିଥିନି ହେଥିର୍ ଲାଗି। ତାପରେ ଇନ କମଲା 1 କେଜି ନେସି, ଆର୍ ସେଓ ନେଲେ କିନି ଛୁଆମାନେ, ହଁ, ଯାଉଛେଁ। ସେଓ ନେଲେ କିନି ଛୁଆମାନେ ନାଇଁ ଖାନ୍, ତ ଅଙ୍ଗୁର ପାଏ ବାଗି ନେନି, ଆରୁ କମଲା 1 କେଜି ନେନି। ତ କିନି ଆମର୍ ସାଇଡ୍ ତ 80 ଟଙ୍କା ଅଛେ କମଲା କେଜି, ଆପଣମାନଙ୍କର ସାଇଡ୍ କେତେ ଟଙ୍କା ଅଛେ? ଇନ କିନି ଖରାପ ଖରାପ ବି ହେଇଯାଇଥିଲା ନା, ତ ମୁଇଁ କହୁଥିଲି କିନି ଖରାପ ହେଇଯାଇଛେ ବେଲକେ କିନି ଇଟାକେ ଅଧା ରେଟ୍‌ରେ ହେଲେ ବିକିଦେତେ କିନି କୁହି କୁହା ଯାଏସି, ବେକାର ହେଇଯିବା ବୋଲିକରି, ମାନେ ମୂଲ୍ ବି ନାଇଁ ପୁରେ ବୋଲିକରି। ତାପରେ କିନି ଆମେ ବହି ଦୁକାନ ଆସିଥିନୁ, ଆୟୁର୍ ଲାଗି କିନି ଇଟା ଗୁଟେ ନେବାର୍ ଥିଲା ବୋଲ ତ। ତ ସେ ବଡ଼ମା କିନି ମୋର୍ ରିଙ୍ଗ ଲାଇଟ୍ ଦେଖିଲା, ରିଙ୍ଗ ଲାଇଟ୍ ସଜାନି, ସେଟା ଟ୍ରାଏ କରୁଥିଲେ, ମାନେ ଦେଖୁଥିଲେ ବୋଲ ତ କେନ୍ତା ଜଲସି ବୋଲିକରି। ତ ମତେ ୱାର୍ଡ ବୁକ୍‌ଟେ ନେବାର୍ ଥିଲା, ଇ ଟ୍ରାନ୍ସଲେସନ୍ ବହିଟେ, ବାକି ଇନ ନାଇଁ ମିଲଲା ମତେ ଟ୍ରାନ୍ସଲେସନ୍ ବହି, ତ ମୁଇଁ ବସ୍ ଖାଲି କଥା ଟିକେ ହେଲି ଆର୍ ପଲେଇ ଆସ୍ଲି। ଆସ୍ଲୁ ଘର୍। ଯେନ୍ ମତେ କିନି ଚୁମା ଗୁଟେ ଦେବା, ମୁଇଁ ତାହାକେ କମଲା ଫାଲେ ଦେମି। ଏତ୍କି ସାରା ସାମାନ ଅଛି। ଦେଖନୁ, ଦେଖନୁ, ଚାଲୁ, ଚାଲୁ, ଚାଲୁକେ। ହେ, ଏବେ ଘର୍ ଭଲ୍ ଦିଶଲା ପୁରା, ଚୁନ୍ ଘଷି ଦେଲା କିନି। ବାଟ୍ ଦୁଆର୍‌କେ ଚୁନ୍ ଟିକେ, ମାନେ ରଙ୍ଗ ଗୁଟେ ଆନମି ଆର୍ ମାରମି କବାଟ୍‌କେ, ଭଲ୍ ଦିଶବା ଚକାଚକ୍। କଦଲି ନାଇଁ ସେ, ଏଟା ରିଙ୍ଗ ଲାଇଟ୍ ଏ, ଦେଖ, ଟନ୍ ଟନ୍ ବାଜୁଛେ, ଦେଖ। ହାୟ। କମଲା ଆନିଛେ, କମଲା ଅଛି, ଦେଖ, କମଲା ଦେଖଲୁ, ଦେଖଲୁ। ରିଙ୍ଗ ଲାଇଟ୍ ଦେଖବା ବାରେ ମତେ। କାର ଖାତା ବହି ରେ? ଜାଇନ୍ ଯା, ଖାଲି ଖେମି ଖେମି ଯେ ଦେଖାନୁ। ଖାତା ବହିକେ କେନ୍ ଲଗେ ରଖିଛି, ଜାଇନ୍ ଯା। ଭକୁଆ। ହେଟା ରଖବା ଜାଗାକେ ଇଟ୍ ଭାଟି ତି ରଖସନ୍ କେ ଲୋକ୍। ରିଙ୍ଗ ଲାଇଟ୍ ସଜାଲି, ନସି ଯାଇଥିଲା କିନି, ଇଟା ସଜାଲି ଆରୁ। ଧର୍, ଧର୍, ତ ତାଲା ଖୁଲମି, ଚାଲ୍ ଘରକେ ଯିମା, ଚାଲ୍। କିଛିଟା ନାଇଁ ଆନବାର୍ ନା, ଫ୍ରୁଟ୍ସ ଟିକେ ଆନିଛେ ଖାଲି, ବ୍ରେଡ୍। ପହେଲା ତ ଟିକେ ଫ୍ରେଶ୍ ହେଇଯାଏସି, ଆର୍ ଫେର୍ ବାପା କହୁଛନ୍ ଯେ କିନି ବରହା ବାଲ୍ ଟିକେ ଘିଚି ଦେବୁ ବୋଲିକରି। ବରହା ବାଲ୍ ବେଲେ କାଣା ଜାନିଛନ୍ ଆପଣମାନେ? ଯେନ୍ ଆମର୍ ଆଖି ପତା ନାଇଁ ଥିସି କେଁ, ଆଖି ପତାରେ କିନି ଏନ୍ତା ଛୋଟ୍ ଛୋଟ୍ ବାଲ୍ ଥିସି, ଯେନ୍ଟା କି ତାର୍ ବୁନ୍ଦ କିନି, ଦେଖ, ଗୁଟେ ବାଲ୍ ଥିସି ତାର୍ ବୁନ୍ଦ ଧୋବ୍ ଥିସି, ଆର୍ ଗୁଟେ ବାଲ୍ ଥିସି କିନି ତାର୍ ବୁନ୍ଦ କଲା ଥିସି। ତ ସେଟାକେ କହେସନ୍ ବରହା ବାଲ୍। ଆର୍ ସେଟା କିନି ବାଛି ବାଛି ଘିଚବାକେ ପଡ଼୍ସି। ସେଟା କିନି ଏନ୍ତା ଆମର୍ ଆଖି ପତାର ଯେନ୍ ବାଲ୍ ଥିସି ନିକେ, ସେଟା କିନି ଉପରକେ ଏନ୍ତା ଟେକି ହେସି ବଲ ତ, ଆର୍ ସେ ବରହା ବାଲ୍ କିନି ପୁରା ଠିଆ ଥିସି ବେଲକେ ଆଖି କିନି ଗୁବି ହେସି। ତ ହେଥିର୍ ଲାଗି ସେ ବାଲ୍କେ ଘିଚବାକେ ପଡ଼୍ସି, ଠିଆ ଠିଆ ଯେନ୍ ବାଲ୍ ଥିସି ସେଟାକେ ଘିଚବାକେ ପଡ଼୍ସି। ତ ସେଟାକେ ବରହା ବାଲ୍ କହେସନ୍। ଆରୁ ଇନ ମୁଇଁ ଚଷମାକେ ବି ଧୁଇ ପକାଲି। ଆଜ୍ କିନି ମତେ ପୁରା ଆଏଁକ୍ ଆରୁ ମୁଡ୍ ମାନେ ଯେନ୍ତା ଲାଗୁଛେ, କାଣା କହେମି। ହେ, ଯାଏସି ଆରୁ ବାପାକେ କିନି ଏନ୍ତା ବାଲ୍ ଥି କିନି କପ୍ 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 ଖୁପଲେ କିନି ସେଟା ବରହା ବାଲ୍ କହେସନ୍, ତ ଏଟା ଘିଚି ଦେମି। ସେଥିର୍ଲାଗି ଏଖା ମୁହଁ ଟିକେ ଧୁଇ ପକାସି ଦେନି, କପଡ଼ା ଟିକେ ଘିଚସି ତାଲି ପହେଲା ବେଲା ତ। ଇ କେତେ ଦିନ ହେଲା ମୋର୍ ଅପର୍ ଲିପ୍ ବହୁତ ଜନା ପଡୁଛେ ମତେ କି ମୁଇଁ କିନି ହେଟାକେ ଅପର୍ ଲିପ୍ କେ କିନି କ୍ଲିନ୍ କରିଦେମି ବୋଲିଥିନି ବୋଲେ ତ, ପାର୍ଲର ଯାଇକରି ଯେତେବେଲେ ଆଇବ୍ରୋ କରମି ହେତେବେଲକେ ବୋଲିକରି। ତ ଫେର୍ ଆମର୍ ନନୀ କହିଲେ, ଯଦି ଫେର୍ ଅପର୍ ଲିପ୍ କରବ ବେଲେ କିନି ବେଶୀ ଫେର୍ ଗ୍ରୋଥ୍ ହେବା ବେଲେ କେନ୍ତା କରବ ବୋଇଲେ। ତ ଏଟା ବି ସତ୍ କଥା ଏ। ବାକି ଅପର୍ ଲିପ୍ କିନି ମୋର୍ ବୋଲି ନାଇଁ ସେ ବୋଲେ ତ, ସବକର୍ ହି ଅପର୍ ଲିପ୍ ଜନା ପଡୁଛେ। ମୁଇଁ ଯେତେ ଲୋକେ ଦେଖୁଛେ କିନି ଏବେ ସବକର୍ ହି ଅପର୍ ଲିପ୍ ଜନା ପଡୁଛେ, ମାନେ ବହୁତ ବହୁତ ଜନା ପଡୁଛେ। ଆଗେ ତ ହାଲକା ହାଲକା ସବକର୍ ଥିଲା, ଲେକିନ୍ ଏବେ ସବକର୍ ହି ଜନା ପଡୁଛେ। ତ ମୁଇଁ ଭିଡ଼ିଓ କେ ଇନ ଏଣ୍ଡ କରିଦେନି, ଆରୁ ବାପାକେ ବରହା ବାଲ୍ ଘିଚିଦେନି କିନି, ହେଥିର୍ ଲାଗି ଆର୍ ଭିଡ଼ିଓ ନାଇଁ ବନାନି ନା। ରହେସି ମୁଇଁ ଆଜିର୍ ଲାଗି, bye, take care, good bye.